नहीं। नहीं। आज क्या रहेंगे थे इसको? इसको क्या रहेंगे? ତ ଅଚାନକ ସେ ଆପଣମାନେ ଦେଖିଲେ ସଜବାଜ ହେଇକରି ଆମେ ଟ୍ରାଭେଲିଂ ସିଟ୍ରେ ବସିଛୁଁ। ତ ସେ ଟ୍ରାଭେଲିଂ ସିଟ୍ଟା ହଉଛେ, ଯାଉଛେ ସରିଆ। ଆଉ ଆମେ ବାହାରୁଛୁଁ ସରିଆର ଲାଗି। ଆଗକେ ବତାମି କାଏଁଥିର୍ ଲାଗି ଯାଉଛୁଁ, କେନ୍ତା ଯାଉଛୁଁ। ଅଚାନକ 2-3 ଦିନ ଭିଡ଼ିଓ ନାଇଁ କଲି, ତାର୍ ପରେ ଡାଇରେକ୍ଟ ସରିଆର ହିଁ ଦିସ୍ବା। ଏଇଟା ଦେଖୁନ୍, ମୋର୍ ମା ବାହାରୁଛେ ଗୁଟେ ଜାଗା ଯିବାର୍ ଲାଗି। पापड़ी है, समोसा में पापड़ी नहीं रहेगा तो क्या रहेगा? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଏରିଆ ଜାଗା ଦେଖିକରି ଜାନି ପାରୁଥିବେ, ହେ ନା, ମୁଇଁ କେନୁ ଅଛେଁ ଯେ ଆସି ଯାଇଛେଁ ଆମର୍ ଘରକେ ସରିଆ। ଦେଖୁନ୍ ବାବୁ କେନ୍ତା ବସିଛେ। ହଁ। ଆଉ ନା କେନ୍ତା କିସମିସ୍ ଖାଉଛେ ଦେଖ। ବାବୁ ଚୁପଚାପ କଥା ଲାଗି ଜାନଲାନ, କାନେ କହେବାରଟା। ତ ଆଜକା ହେଇଗଲାନ ଗୁରୁବାର, ଆଉ ମୋର୍ ମା ବାହାରି ଯାଇଛେ ବୃନ୍ଦାବନର ଯାତ୍ରା କରି, ବୃନ୍ଦାବନ ଯାତ୍ରା କରି। ତ ସେଥିର୍ ଲାଗି ଏଇନା ରହିବୁ ମୋର୍ ଆଇବାର୍ ଯାକ କହେଲା। ଆଉ କହିକିରି ଯାଇଛେ, କେତେ ମୁସ୍କିଲ ସେ ନା ହେଲା, 15 ଥର କଲ୍ କରିଥିବା, ଆ, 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 କେନ୍ତା କରମି, ମୁଇଁ ଯିମି, ଘରେ କେନ୍ତା କରବି, କେନ୍ତା କରବି କହତ କହତ ବଡ଼ା ମୁସ୍କିଲ ସେ ମତେ ବି ଆଇବାର୍ କେ ମୌକା ମିଲଲା। ବହୁତ ଦିନ ବାଦ ଆସିଛେଁ ନା ଏଇଟା, ନାହେଲେ ଯେବେ ମନ ଲାଗଲେ ମାସ ଗନିଆ ପଲେଇ ଆଉଥିଲି। ଆଉ ଏଛେନ୍ ଟିକେ ଲେଟ୍ ଥି ଆସିଛେଁ। କେବେ ଆସିଥିଲି ଗା? ଡିସେମ୍ବରରେ ଆସିଥିଲି। ଡିସେମ୍ବର ଗଲା, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, 3 ମାସ ନା ଡାଇରେକ୍ଟ ଅପ୍ରିଲରେ ଆଇଛେଁ। ଅପ୍ରିଲ ପରେ ମେ ହେସି। ତ ଏଛେନ୍ ମୋର୍ ମା ନାଇନ, ମୋର୍ ମାର୍ ଆଇବାର୍ ତକ୍ ରହବାର୍ କେ ପଡ଼ବା। ବାକି ମା ନାଇନ ବେଲେ ଘର୍ ପୁରା ଖାଲି ଲାଗୁଛେ। ମୁଇଁ ଆସଲି ଆଉ ତାପନେ ବାହାରିଛେ। ମୁଇଁ ଏତେ 9 ବଜେ ପହଞ୍ଚିଲି ଆଉ ତାପନେ ବି 9 ବଜବାର୍ କେ 5 ମିନିଟ୍ କେତେ ଥିଲା ଆଉ ମୁଇଁ ପହଞ୍ଚିଲି, 10 ମିନିଟ୍ କିଛି ଥିଲା। 9 ବଜେ ତାପନେ ଘରୁ ବାହାରିଛେ। ତ ମତେ ରନ୍ଧା ଡ୍ୟୁଟି ପଡ଼ିଛେ ଏଛେନ୍। ଖାଲି ରନ୍ଧା କହ ତ, ଆଉ ବାକି ଯେନ୍ ଡେଲିର ବୁତା କାମ ହେଟା। ଆଉ ସେନେ ବି ହେନ୍ତା, ଏନେ ବି ହେନ୍ତା। ହେନେ ବି ତିନ୍ ଜଣ, ଏନେ ବି ଏଛେନ୍ ତିନ୍ ଜଣ। ବାପା ଆଉ ଦୀପକ ଅଛନ୍, ଆଉ ମୁଇଁ ଆଉ ବାବୁ ଆଇଛୁଁ। ତ ଚାଲୁନ୍, ମୁଇଁ ଫଟାଫଟ ଖାନା ବନାସି। ତାର ଦାଦା ଫେର୍ ଅଛନ୍। କାଁ ଖାନା ବନଉଛେ ଯେ ଫେର୍ ବତାମି ଆପଣମାନଙ୍କୁ, ହେଲା। ମୁହଁ କେନ୍ତା ଦିଶୁଛେ ନା? ତ ମୋର୍ ଖାନା ପୁରା ରେଡି ହେଇଗଲା ନା, ଦେଖୁନ୍। ହଁ। ପଣସ ଆଲୁ ଭଜା ସକାଲରଟା। ତମେ କହି ସୋଇ କରେବା। ये आवाज कहाँ से आ रही है? एक पल के लिए घबरा गया था। ତ ବନେଇଥିଲି ପନସ୍ର ତରକାରୀ, ସୁଖା ସୁଖାଟା, ଲେକିନ୍ ପତା ନି, ଟେଷ୍ଟ ବିଲକୁଲ ବି ନା ଆସଲା। ମତେ ନା ନିଜକେ ଭଲ୍ ନା ଲାଗଲା, ଅଲଗା ଲୋକକେ କାଣା କହେମି। ଆଉ ତାର୍ ପରେ ଯେନ୍ ଯେନ୍ଟା ଦେଖିଲେ ଟମାଟର ଖଟା, ଆଲୁ ଭଜା, କୁନ୍ଦୁରୁ ଭଜା, ହେନ୍ତା କରିକିରି ସରିଗଲା ଆଜିର ଖାନାଟା। ଆମେ ବର୍ତନ ବର୍ତନକେ ରଖିଦେସି। 1 ବଜିଗଲାନ, 1 ନାଇଁ, 12, 12:15 ଆଡ଼େ ହେଇଗଲାନ। ଆଉ ମୁଇଁ ଏଛେନ୍ ଛୋଟେ ମିନି ବ୍ଲଗ୍ ଲେଖେ ମୁଇଁ ବ୍ଲଗ୍ଟେ କରିଦେଇଛେଁ ଆପଣମାନଙ୍କୁ ଅପଡ଼େଟ୍ ଦେବାର୍ ଲାଗି। ବହୁତ ଦିନ ହେଇଗଲାନ ନା, ଭିଡ଼ିଓ ଅପଲୋଡ଼ ନା କରବାର୍ ବେଲେ ମତେ ବି ଟିକେ ଅଳ ଅଳ ଲାଗୁଥିଲା। ବାକି କରିଦେଲି, ମୋର୍ କାମ ବୁତା ଆଜିରଟା ସରିଗଲାନ। ଫେର୍ କାଲକେ ଭେଟ୍ ହେମା ନୂଆ ନେକ୍ସଟ ଆଉ ଫ୍ରେଶ୍ ବାଲା ବ୍ଲଗ୍ ସାଙ୍ଗେ। ତବ ତକ୍ ମୁଇଁ ବଢ଼ିଆ ସେ ବ୍ଲଗ୍ କରମି ଆବ୍, ଭାବୁଛେଁ। ଆବ୍ ଦେଖୁନ୍ କାଣା ହଉଛେ କେନ୍ତା ନାଇଁ କହେମି ଆପଣମାନକେ। ତ ଦେଖୁନ୍, ମୋର୍ ମା ବସିଛେ ରେଲୱେ ଷ୍ଟେସନ୍ ରାୟଗଡ଼ ନେ। ତ ସେ ରେଲୱେ ଷ୍ଟେସନ୍ ନେ କାହାକେ ଭିଡ଼ିଓ କରି କହିଥିଲା ଚାଚିକେ, ତ ସେ କରିଦେଇଛନ୍। ଆଉ ଏମାନେ ଯାଉଛନ୍ ମଜାସେ ଯାତ୍ରା କରି, ଦେଖିକରି ଆଏବେ। ଆଉ